1960, 1970ରେ ଇ ବର୍ଡର ଚାଲୁଥିଲା, ଯେତେବେଳେ ସମ୍ବଲପୁରୀ ପୁରା ବାହାରିଥିଲା। 40-50 ବର୍ଷ ତଲର ତଲର ଧଡ଼ି ଏଇଟା। ଧଡ଼ିରେ ଯେନ୍ ତମେ ଶାଢ଼ୀରେ ପୁରୁଣା ଶାଢ଼ୀ। ବେଲେ ଏଛେନ୍ ଏଟା ପୁରା ୟୁନିକ୍ କରା ହେଇଛେ। ଏଇ ଧଡ଼ିରେ ଇହାନି ଚାଲୁଛେ ଦେଖୁନ୍। ଦେଖୁନ୍ ଆଞ୍ଚଲ। ଆଞ୍ଚଲଟା ଦେଖୁନ୍, ଗାଁର ଥିମ୍ ଦେଇଛେ। ଏଇଟା ତାର ବଡି। ଏଇଟା ତାର ପୁରା ବଡି ଦେଖୁନ୍, ନବକୋଟି ପ୍ୟାଟର୍ନ ଅଛି, ଧଡ଼ିଟା ଦେଖୁନ୍, ଖଜରିଆ ଧଡ଼ି ବି କହୁଛନ୍ ଏଇଟା। ହଁ, ଏଇଟା ଖଜୁର ଧଡ଼ି କହେସନ୍। ଏଇଟା ମାତ୍ର 8600। ଏଇଟା ଚଉଡ଼ା ଧଡ଼ିରେ ଅଛି ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଆଞ୍ଚଲ ଆସିଯିବା। ଏଇଟା ପୁରା ପାଟ ଲେଖା ଦେଇଛେ ଦେଖୁନ୍, କଟନ ଶାଢ଼ୀ ଦେଖୁନ୍, କେତେ ସୁନ୍ଦର କଲର ହେଇଛେ ଦେଖୁନ୍, ଚଉଡ଼ା ଧଡ଼ିରେ। ମାତ୍ର 6000 ଟଙ୍କା। 6000 ଟଙ୍କା ଦେଖୁନ୍, ଆପଣମାନେ ପାଇପାରିବେ ସୁନ୍ଦର ବଢ଼ିଆ ଏଇଟା ଡବଲ ଧଡ଼ି, ୟୁନିକ୍ ଧଡ଼ିରେ ଅଛି। ପୁରା ୟୁନିକ୍ ଧଡ଼ି ଅଛି। କଲର ଟିକେ ଦେଖୁନ୍, ଦେଖୁନ୍। ଲାଇଟ୍ କଲର ଅଛି। Light colour, official colour, normal ବି ନେଇ ପାରବେ। ଏଇଟା ଦେଖୁନ୍ ଆଞ୍ଚଲ ଆସିଯିବା। ଏଇଟା ବ୍ଲାଉଜ ପିସ୍‌ରେ ୱାର୍କ ଆଇବା। ବ୍ଲାଉଜ ପିସ୍‌ରେ ୱାର୍କ, ବହୁତ ହି ବଢ଼ିଆ ହେଭି ୱାର୍କ ଦେଇଛେ। ହେଭି ୱାର୍କ ଅଛି। ଦେଖୁନ୍, ଏଇଟା ତାର ବଡି। ଏଇଟା ତାର ପୁରା ବଡିରେ ଦେଖୁନ୍, ପୁରା ବହୁତ ହି ସୁନ୍ଦର ସାଇନିଂ ରହବା ପୁରା। ଦେଖୁନ୍, ଏଇଟା ଗୋଟେ ନୂଆ କଲେକ୍ସନ ପୁରା ଆସିଛେ। ପୁରା ନୂଆ ଅଛି ଦେଖୁନ୍, ବର୍ଡର ବି ପୁରା ନୂଆ। କି ଜହ ବଡ ଡିଜାଇନ ଦରକାର ନାଇଁ ନ, ସେମାନଙ୍କର ଲାଗି ଏଇଟା। ତାକର ଲାଗି ସ୍ପେଶାଲ କଲେକ୍ସନ। ଏଇଟା ଆଞ୍ଚଲ ଆସିଯିବା। ଆଉ ଏଇଟା ତାର ବଡି। ଏଇଟା ତାର ପୁରା ବଡି ଦେଖୁନ୍, ବହୁତ ସୁନ୍ଦର। ବର୍ଡର ବି ପୁରା ଅଲଗା ରହବା, ଷ୍ଟାର ବର୍ଡର। ଆଉ ପୁରା କମ ରେଟ୍ ଅଛି, ମାତ୍ର। ଏଇଟା ଶଙ୍ଖ ପ୍ୟାଟର୍ନ ଅଛି। ପୁରା ଶଙ୍ଖ ପ୍ୟାଟର୍ନରେ ଅଛି ଦେଖୁନ୍ ଏଇଟା। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଆସିଯିବା। ବ୍ଲାଉଜ ପିସ୍ ୱାର୍କ ବି ଅଛି। ଦେଖୁନ୍, ଏଇଟା ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ବି ଆସିଯିବା ଦେଖୁନ୍। ଆଉ ଏଇଟା ତାର ବଡି। ଏଇଟା ତାର ପୁରା ବଡି। ଶଙ୍ଖ ପ୍ୟାଟର୍ନ ଦେଖୁନ୍, କେତେ ସୁନ୍ଦର କଲରରେ, କେତେ ବଢ଼ିଆ ଲାଲ ଧଡ଼ି। ଏଇଟା ମାତ୍ର, ଏଇଟା ତାର ବଡି। ଏଇଟା ତାର ବଡି ଦେଖୁନ୍, ରାମା ଗ୍ରୀନ କଲରରେ ବ୍ଲୁ ଧଡ଼ି ଆଞ୍ଚଲ, କେତେ ବଢ଼ିଆ। ଏଇଟା ମାତ୍ର 6500। ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 6500 ଟଙ୍କା ଦେଖୁନ୍। ଯେ ଦେଖବେ ତ 7-8 ହଜାର ଶାଢ଼ୀ ବୋଲବେ। ଦେଖୁନ୍, ଏତ୍କି ବଢ଼ିଆ ଲାଗୁଛେ। ତମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଲୁନ ନିଶିତା ହ୍ୟାଣ୍ଡଲୁମ୍ ସମ୍ବଲପୁରକେ, ଯେନ୍ ଜାଗାନୁ ଆପଣମାନେ ସବୁ ପ୍ରକାର ହ୍ୟାଣ୍ଡଲୁମ୍ ଶାଢ଼ୀ, ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ବହୁତ ହି ଶସ୍ତା ଶସ୍ତା ଦାମରେ ଦେଖବାର୍ ଲାଗି ପାଇବେ। ଆଉ ଆଜିକା ସ୍ପେଶାଲ ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖମା। ଗଲା ଭିଡିଓରେ ଆମେ ଖାଲି ପାଟ ଶାଢ଼ୀର ସ୍ପେଶାଲ କଲେକ୍ସନ ଦେଖିଥିଲେ ତାଙ୍କର ସବୁର। ଆଜିକା ଯେନ୍ ସମ୍ବଲପୁରୀ ଶାଢ଼ୀମାନେ ଆସିଯାଇଛେ, ପୁରା ଆପଣମାନେ ଦେଖୁନ୍ ସାର୍ ହିଁ ପସନ୍ଦ କରବେ, ପୁରା ଖାସ୍ ଖାସ୍ କଲେକ୍ସନ ଆଉ ହୋଲସେଲ ପ୍ରାଇସ୍‌ରେ ହିଁ ଆପଣଙ୍କୁ ଦେଖବାର୍ ଲାଗି ମିଲବା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ନିଶିତା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ର ଆଇଡ଼ିଆ ଆପଣଙ୍କୁ ଦେଇ ଦଉଛେ। ଦେଖୁନ୍, ସେ ସାଇଡ୍‌ଟା ହେଲା, ଦେଖୁନ୍, ସମ୍ବଲପୁର ସମଲେଇ ମନ୍ଦିର ଯେନ୍ ବଡ଼ ବଜାର ଆଡ଼ୁ ଆସବେ ରାସ୍ତାଟା, ଏଇଟା ହେଲା, ଦେଖୁନ୍, ସମ୍ବଲପୁର ରେଲୱେ ଷ୍ଟେସନ ଯିବା ରାସ୍ତାରେ। ଦେଖୁନ୍, ଆପଣମାନେ ଆଇବେ ବେଲେ ଏଇଟା ଦେଖୁନ୍, ଲେଫ୍ଟ ସାଇଡ୍‌ରେ ପଡ଼ବା ନିଶିତା ହ୍ୟାଣ୍ଡଲୁମ୍। ଦେଖୁନ୍, ବ୍ୟାନର ଲାଗିଛେ, ଏଇଟା ଅଛେ ସେଣ୍ଟ୍ରାଲ ବ୍ୟାଙ୍କ ଅଫ୍ ଇଣ୍ଡିଆ। ଇ ଯେନ୍ ଗଲିଟା ଅଛେ, ସିଧା ଲାଷ୍ଟକେ ହିଁ ତାଙ୍କର ସପ୍‌ଟା ଅଛେ, ଆର୍ ରାଇଟ୍ ସାଇଡ୍‌ରେ ହିଁ ତାଙ୍କର ଦୁକାନଟା ପଡ଼ବା। ଯେନ୍‌ମାନେ ଆସୁଛନ୍, କନଫ୍ୟୁଜ୍ ହଉଛନ୍। ଆଉ ସେ ସାଇଡ୍‌ରୁ ଯଦି ଆପଣମାନେ ଆସବେ, ଆମର କ୍ଷେତରାଜପୁର ରେଲୱେ ଷ୍ଟେସନରୁ ଲେଫ୍ଟ ସାଇଡ୍‌ରେ ରାସ୍ତା ଯେ ତଲୁ ତଲୁ ଆସବେ, ତଲୁ ଲେଫ୍ଟ ସାଇଡ୍ କଟିଯିବେ, ସିଧା ସିଧା ଆସବେ ବେଲେ ଆପଣଙ୍କୁ ରାଇଟ୍ ସାଇଡ୍‌ରେ ପଡ଼ବା ଏଇ ବ୍ୟାନର, ଏଇ ଗଛକେ ଆପଣମାନେ ଆଇଡ଼ିଆ କରିଦେବେ, ବ୍ୟାନର ଲାଗିଛେ। ଆପଣମାନେ ଆଇବେ ବେଲେ ତାଙ୍କର ସପ୍‌କେ ଆରାମସେ ଯାଇପାରବେ। ଆଉ ଯଦି ବି ଅସୁବିଧା ହେବା, ତାଙ୍କର ନମ୍ବରରେ କଲ୍ କରି ବୁଝିପାରବେ। ଏଇଟା ଦେଖୁନ୍, ଏଇଟା ହେଲା ସମ୍ବଲପୁର ସମଲେଇ ମନ୍ଦିର ଯିବାର ବଡ଼ ବଜାର ରାସ୍ତା, ଆଉ ଏଇଟା ହେଲା କ୍ଷେତରାଜପୁର ରେଲୱେ ଷ୍ଟେସନ ଯିବାର ରାସ୍ତା। ତାଙ୍କର ସପ୍‌ରେ କିଛି ଏନ୍ତା ହିସାବର କଲେକ୍ସନ ଦେଖବାର୍ ଲାଗି ପାଇବେ। ଦେଖୁନ୍, ପାଟ ଶାଢ଼ୀର ସେକ୍ସନ ସେ ସାଇଡ୍‌ରେ ହେଲା, ଦେଖୁନ୍ କେତେ ବଢ଼ିଆ ହ୍ୟାଙ୍ଗିଂ କରାହେଇଛେ। ଆଉ ଇଆଡ଼େ ଦେଖୁନ୍, କଟନ ଶାଢ଼ୀର ସେକ୍ସନ, ଇଆଡ଼େ ବି ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀମାନେ ଦେଖୁନ୍, ସପ୍ତା ବାଲା, ବାନ୍ଧ ବାଲା ସବୁ ହ୍ୟାଙ୍ଗିଂ କରି ରଖାହେଇଛେ। ଆପଣମାନେ ଆଇବେ ବେଲେ ସପ୍‌କେ କିଛି ଏନ୍ତା ହିସାବରେ ଦେଖୁନ୍, ଆପଣମାନଙ୍କୁ ସଜା ହେଇକି ରଖାହେଇଛି, ଆପଣମାନେ ଦେଖବାର୍ ଲାଗି ପାଇବେ ଶାଢ଼ୀମାନେ। ତ ଯାଉ ତାଙ୍କନୁ ପାଇମା। ତ ଭାଇ, ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଆଡ୍ରେସ ଫେର୍ କହିଦଉନ୍। ଆମର ଦୁକାନର ନାଁ ହଉଛେ ନିଶିତା ହ୍ୟାଣ୍ଡଲୁମ୍। ଆଉ ଆମର ଦୁକାନ ଅଛେ ସମ୍ବଲପୁର ରେଲୱେ ଷ୍ଟେସନ ଜଷ୍ଟ 500 ମିଟର ହେବା। ହଁ। ହେଇନୁ ଦେଖବେ ନିଶିତା ହ୍ୟାଣ୍ଡଲୁମ୍ ବୋର୍ଡ ଲାଗିଛେ ରୋଡ ଉପରେ। ହଁ। ହେଇ ଗଲି ଭିତର ପୁରା ଆସବେ, ନିଶିତା ହ୍ୟାଣ୍ଡଲୁମ୍ ବ୍ୟାନର ବି ଲାଗିଛେ ଗେଟ୍‌ରେ। ହଁ, ସେଟା ହିଁ ନିଶିତା ହ୍ୟାଣ୍ଡଲୁମ୍। ସେଟା ନିଶିତା ହ୍ୟାଣ୍ଡଲୁମ୍। ଆଉ ଯଦି ବି ବାହାରୁ ଆସୁଛନ୍, ରାସ୍ତା ଜାନବାର୍ ଲାଗି ଅସୁବିଧା ହେବା, ଆମକୁ କଲ୍ କରବେ, ଆମେ ବତେଇ ଦେମୁ। କଲ୍ କଲେ ବତେଇ ଦେବେ। ୟା ଯାହା ଯାହା ଶାଢ଼ୀ ଦେଖାବା ସବୁ ଅନଲାଇନ ବି ହେଇପାରବା ନା? ଅନଲାଇନ, ଅଫଲାଇନ ସବୁ ହେଇପାରବା। ସବୁ ଦୁଇଟି ସୁବିଧା ଦିଆହେଇଛେ। ସୁବିଧା ଅଛି। ସ୍କ୍ରିନଶଟ କରବେ, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠେଇକରି, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। ତ ଆଜିର ଭିଡିଓରେ କେନ୍ କଲେକ୍ସନ ଦେଖମା? ଆଜିର ଭିଡିଓରେ ତ ଆମେ ସମ୍ବଲପୁରୀର ପୁରା ନୂଆ ନୂଆ ଏକ୍ସକ୍ଲୁସିଭ ଯେନ୍ ଯେନ୍ଟା ଆଇଛେ ପୁରା ସେଇ କଲେକ୍ସନ ଦେଖମା। ସମ୍ବଲପୁରୀର ହିଁ ରହବା, ଯା ବଛା ବଛା କଲେକ୍ସନ, ସମ୍ବଲପୁରୀ ଶାଢ଼ୀର ସବୁ। ଦେଖୁନ୍, ଏଇଟା ସବୁ ବଛା ହେଇକରି ରଖା ହେଇଛେ। ଏଇଟା ମାନେ ଆଜି ଭିଡିଓରେ ଦେଖମା। ଆଜିର ଭିଡିଓରେ ତ ଦେଖମା। ତ ଯାଉ ଦେଖମା, ପହଲା କଲେକ୍ସନ କେନ୍ଟା ଦେଖମା? ଦେଖୁନ୍, ଏଇଟା ଗୋଟେ ଆସଲା 2900। ଏଛେନ୍ ବିହାଘର ବି ତ ଚାଲୁଛେ। ମାତ୍ର 2900 ଟଙ୍କାରେ? 2900 ଟଙ୍କା ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଆଞ୍ଚଲ ଆସିଯିବା। ଆଉ ଏଇଟା ବଡି। ଏଇଟା ତାର ପୁରା ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। ବହୁତ ସୁନ୍ଦର, ମାତ୍ର 2900 ଆସବା। ଏଇଟା ଆମେ ଏମିତି ଗୁଟେ ଗୁଟେ ଖୁଲି ଦେଇଛେ, ଯାହାକେ ବି ଫଟୋ ଦରକାର ଅଛେ ଆମକୁ, ଆପଣ ଏଇଟା ସ୍କ୍ରିନଶଟ ନେବେ, ଆମକୁ ପଠାବେ, ଆମେ ତାର ଫଟୋ ଡିଟେଲ ସବୁ ଦେଇଦେମୁ। ପୁରା ଫଟୋଟା ଦେଇଦେମୁ। ଦେଇଦେବେ ଦେଖୁନ୍। ତାପରେ ଦେଖମା। ତାପରେ ଗୋଟେ ଦେଖୁନ୍, ଏଇଟା ଗୋଟେ ଆସବା 2800। ଦେଖୁନ୍। ବହୁତ ହି ସୁନ୍ଦର କଲେକ୍ସନ ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍, ଆପଣ ପାଇଯିବେ। 2700। 2700 ଟଙ୍କା ଦେଖୁନ୍ ଏଇଟା। ଦେଖୁନ୍। ଏଇଟା ଗୋଟେ ଆଇବା 2800। ଦେଖୁନ୍, ଆମେ ଏମିତି ଖୁଲିକି ଦେଖେଇ ଦଉଛୁ, ବାକି ଯେନ୍ଟା ଫଟୋ ଦରକାର ଆପଣ ପୁରା ଫଟୋ ମାଗଲେ ଆପଣଙ୍କୁ ପୁରା ଫଟୋ ମିଲିଯିବା ଦେଖୁନ୍। ସ୍କ୍ରିନଶଟ ଦେବେ, ଆମେ ଫଟୋ ପଠେଇଦେମୁ। ଦେଖୁନ୍, ଏଇଟା ହେବା 2700। ଏଇଟା ଦେଖୁନ୍, ମାତ୍ର 2700 ଟଙ୍କା ଦେଖୁନ୍, ଏକ ସେ ଏକ ଶାଢ଼ୀ ଦେଖୁନ୍। ଦେଖୁନ୍, ଏଇଟା ହେବା 2600। ଯାହାକେ ପୁରା ଗୁଟେ କଲରରେ ଦରକାର ଏଇଟା ଅଛେ। ମାତ୍ର ସେଲ୍ଫ କଲରରେ, 2600 ଟଙ୍କାରେ ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍। ଦେଖୁନ୍, ଏଇଟା ଗୋଟେ ନୂଆ ଡିଜାଇନରେ ଆସିଛେ। ମାତ୍ର 2700। 2700 ଟଙ୍କା ଦେଖୁନ୍, ସପ୍ଟାର ଡିଜାଇନ ଅଛେ। ଏ ଦେଖୁନ୍, 2900। ଦେଖୁନ୍। 2900 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଅଛେ କଲରଟା, ଗ୍ରୀନ ଧଡ଼ି ଆଞ୍ଚଲରେ। ଏଟା ଦେଖୁନ୍, 3000। 3000 ଟଙ୍କାରେ ଦେଖୁନ୍। ଏଟା ଦେଖୁନ୍, 3000। ଏଇଟା ଦେଖୁନ୍, ମାତ୍ର 3000 ଟଙ୍କା। ଦେଖୁନ୍, ଏଟା ଗୋଟେ 3000 ଆସବା। ଏଥି ବ୍ଲାଉଜ ବି ପାଇବେ। ମାତ୍ର 3000ରେ? 3000ରେ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ସାଙ୍ଗେ ଦେଖୁନ୍, ମାତ୍ର 3000 ଟଙ୍କା ପଡୁଛେ। ଯେ ବି ନେବେ ଦେଖୁନ୍, ବହୁତ ହି ଫାଇଦାରେ ରହେବେ। ଏଟା ଆସବା 3000। ଏଟା ବି ଦେଖୁନ୍, 3000 ଟଙ୍କା ଦେଖୁନ୍, ସପ୍ଟାର ଡିଜାଇନ ଅଛେ। ଦେଖୁନ୍, ଏଟା ଗୋଟେ ଷ୍ଟାର ସପ୍ଟାରେ ଆସୁଛେ। ମାତ୍ର 3400 ହେବା। 3400 ଟଙ୍କାରେ ଦେଖୁନ୍, ଷ୍ଟାର ସପ୍ଟାର ଡିଜାଇନ, 3400 ଟଙ୍କାରେ। 3400। ରାମା ଗ୍ରୀନ ଆର୍ ୟେଲୋ କଲର କମ୍ବିନେସନରେ ଅଛେ। ଏ ଦେଖୁନ୍, 3800। ଏ ଦେଖୁନ୍, ଏଟା ମୁଇଁ ଗୋଟେ ଖୁଲିକରି ଦେଖେଇ ଦଉଛେ। ଦେଖୁନ୍, ଏଟା ତାର ଆଞ୍ଚଲ ଆସିଯିବା। ଆର୍ ଏଟା ତାର ବଡି। ଏଟା ବଡି ଦେଖୁନ୍, ବହୁତ ହି ବଢ଼ିଆ ସଫା କାମ ହେଇଛେ ଦେଖୁନ୍। ମାତ୍ର 3800। 3800 ଟଙ୍କାରେ ଦେଖୁନ୍, ଆପଣମାନେ ଏତ୍କି ସଫା ଶାଢ଼ୀ ପାଇପାରିବେ। ଦେଖୁନ୍, ସ୍କର୍ଟ ବର୍ଡରରେ ଦେଖୁନ୍, with blouse piece. With blouse piece ହେବା। ଏଟା ଦେଖୁନ୍, 3400। ଏଟା ବି ଦେଖୁନ୍, ମାତ୍ର 3400 ଟଙ୍କା। ଷ୍ଟାର ଆଞ୍ଚଲ ଆଏବା। ଆଞ୍ଚଲରେ ଷ୍ଟାର ଅଛେ। ଆର୍ ଏଟା ବଡି ଆଏବା। ଏଟା ହେଲା ତାର ପୁରା ବଡି ଦେଖୁନ୍। ମାତ୍ର 3400। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, 3400 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରିବେ। ତାପରେ ଦେଖୁନ୍। 3800। ଏଟା ଦେଖୁନ୍, ଆଞ୍ଚଲ ମୁଇଁ ଦେଖେଇ ଦଉଛେ। ଏଟା ଦେଖୁନ୍ ଆଞ୍ଚଲ। ଏଟା ଆଞ୍ଚଲ ଆସିଯିବା। ଏଟା ବଡି। ଏଟା ପୁରା ବଡି ଆସିଗଲା। ମାତ୍ର ଏଟା ଆସବା 3800। 3800 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରିବେ ସୁନ୍ଦର କଲେକ୍ସନ। 3500। ରେଡ୍ ବ୍ଲାକ୍ ରେ ଯାକେ ଦରକାର ଅଛେ। ତାକର୍ ଲାଗି ସ୍ପେଶାଲ କଲେକ୍ସନ। ପୁରା ସ୍ପେଶାଲ ଏଟା ଅଛେ। ଦେଖୁନ୍, ଏଥି ବ୍ଲାଉଜ ପିସ୍ ବି ଆସିଯିବା। ମାତ୍ର 3500। 3500 ଟଙ୍କାରେ ଦେଖୁନ୍, ଏଇ ସୁନ୍ଦର ଶାଢ଼ୀ କଲେକ୍ସନ ପାଇପାରିବେ, ଆଞ୍ଚଲ। ଆଉ ଏଟା ବଡି। ଏଟା ତାର ପୁରା ବଡିରେ ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ। ମାତ୍ର 3300। ଏକ ନମ୍ବର ଦେଖୁନ୍, 3300 ଟଙ୍କାରେ ଏଟା ଦେଖୁନ୍ ଆଞ୍ଚଲ। ଆଉ ଏଟା ବଡି। ଏଟା ପୁରା ବଡି ଦେଖୁନ୍, 3300 ଟଙ୍କାରେ ଦେଖୁନ୍, 3300 ଟଙ୍କାରେ। ଆଉ ଏଥି ବ୍ଲାଉଜ ପିସ୍ ବି ପାଇବେ। ଦେଖୁନ୍, ଏତ୍କି ବଢ଼ିଆ ଶାଢ଼ୀ ଦେଖୁନ୍, ବ୍ଲାଉଜ ପିସ୍। ମାତ୍ର 3300 ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଥାଇକି ଦେଖୁନ୍, କେତେ ସଫା କାମ ଅଛି। ଏଟା ଥିଲା କମ୍ ରେଞ୍ଜର କଲେକ୍ସନ, ତାର ଦେଖମା ଟିକେ ଜାନି ଅପର ରେଞ୍ଜ। ତାପରେ ଦେଖମା। 4000 ଆଡ଼େ ଦେଖମା। ଏଟା 4000 ରେଞ୍ଜ ନୁ, 4000 ଅପର ରେଞ୍ଜ ଆସିଯିବା ଦେଖୁନ୍ ଏଟା। ଏଟା ବହୁତ ଟ୍ରେଣ୍ଡିଂ କଲେକ୍ସନ ହେ। ଦେଖୁନ୍। ଆଉ ଏଟା ମାନେ ଡିମାଣ୍ଡ ବେଶୀ। ଡିମାଣ୍ଡ ବେଶୀ। ଦେଖୁନ୍, ଏଟା ଆଞ୍ଚଲ ଆସିଯିବା। ଦେଖୁନ୍ ଆଞ୍ଚଲ। ଆଉ ଏଟା ତାର ବଡି। ଏଟା ତାର ପୁରା ବଡିଟା ଦେଖୁନ୍। ଏଟା ମାତ୍ର 4300 ଟଙ୍କା ଆସବା। ଏକ ନମ୍ବର ଦେଖୁନ୍, 4300 ଟଙ୍କାରେ ଦେଖୁନ୍ ଆପଣ। ପୁରା କମ ରେଞ୍ଜ, ପୁରା ହୋଲସେଲ ରେଟ୍ ହେ। ଏଟା ହୋଲସେଲ ରେଟ୍ ବୋଲି ଆପଣଙ୍କୁ ଏତିକି ଶସ୍ତା ପଡୁଛେ। ଦେଖୁନ୍। ଏଟା ଦେଖୁନ୍, ହେଇ କୋଣାର୍କ ପ୍ୟାଟର୍ନରେ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଏଟା ତାର ବଡି। ଏଟା ତାର ପୁରା ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଏଟା ମାତ୍ର 4600 ଟଙ୍କା ଅଛେ। 4600 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରିବେ ଏଇ ସୁନ୍ଦର କଲେକ୍ସନ। ଯେନ୍ ଶାଢ଼ୀଟା ପସନ୍ଦ ଲାଗୁଛେ, ଅନଲାଇନ ବି ହେଇପାରବା। ଅନଲାଇନ ଅଫଲାଇନ ଦୁଇ ସୁବିଧା ଅଛେ। ଦୁଇଟି ସୁବିଧା ଅଛେ। ଅନଲାଇନ ରେ ଯେନ୍ ମାନେ ମଗଉଛନ୍, ସେମାନେ ପହଲା ଭିଡିଓରେ ଯେନ୍ଟା ଦେଖୁଛନ୍, ସେଟା ସ୍କ୍ରିନଶଟ ମାରବେ, ଆମକୁ ପଠାବେ ସେଟା। ସେଟା ଆଭେଲେବଲ ଅଛି କି ନାଇଁ? ଆଭେଲେବଲ ଅଛି କି ନାଇଁ ଯେ ଆମେ କହେମୁ ବେଲେ ଆପଣ ଫେର ପେମେଣ୍ଟ ଦେବେ, ପେମେଣ୍ଟର ସ୍କ୍ରିନଶଟ ଦେବେ, ଆଉ ଫୁଲ ଆଡ୍ରେସଟା ଦେବେ। କାଏଁ କି ଯେନ୍ଟା ପାର୍ସଲ ଯାଉଛେ, ସବୁ କୋରିୟରରେ ଯାଉଛେ। ପୁରା ଫୁଲ ଆଡ୍ରେସ ଦେବେ ବେଲେ କୋରିୟର ପୁରା ଆପଣଙ୍କର ଘରକେ ଦେଇକରି ଆଏବା। ଘରକେ ଆରାମ ସେ ଦେଇ ଆରାମ ସେ ପୁରା। ଏରେ କିଛି ୱରିଡ ହବାର ନାଇଁ ନ। ଏ ଦେଖୁନ୍, ମାତ୍ର 4000 ଟଙ୍କା। ମାତ୍ର 4000 ଟଙ୍କା ଦେଖୁନ୍, ଆପଣ ପାଇପାରିବେ। ଦେଖୁନ୍, ଟେରାକୋଟା, ଗୋଲ ଗୋଲ ଟେରାକୋଟାରେ ଅଛେ। ଦେଖୁନ୍, ଏଟା ଆଞ୍ଚଲ ଆସିବା ତାର। ଦେଖୁନ୍ ଆଞ୍ଚଲ। ଏଟା ତାର ବଡି। ଏଟା ତାର ପୁରା ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଟେରାକୋଟା। ପୁରା କମ ରେଟ୍ ଅଛେ, ମାତ୍ର 4500। 4500 ଟଙ୍କାରେ ଦେଖୁନ୍, ଏତ୍କି ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 4500 ଟଙ୍କାରେ ଦେଖୁନ୍ ଆପଣ ପାଇପାରିବେ। ଏଟା ଦେଖୁନ୍, ପରଭା ଡିଜାଇନ। ଏଟା ବି ଦେଖୁନ୍, ଟେରାକୋଟାର ପରଭା ଡିଜାଇନଟା ଅଛେ। ଦେଖୁନ୍, ଏଟା ଆଞ୍ଚଲ ଆସିଯିବା। ଏଟା ତାର ବଡି। ଏଟା ତାର ପୁରା ବଡିଟା। ଆଉ ଏଟା ମାତ୍ର 4500 ଟଙ୍କା। ବହୁତ ବଢ଼ିଆ ଅଛି ଦେଖୁନ୍, ଏଟା ବି ଦେଖୁନ୍, ମାତ୍ର 4500 ଟଙ୍କାରେ ଦେଖୁନ୍, କେତେ ସଫା ଗୋଲ୍ଡେନ ସାଇନିଂ ଦେଖୁନ୍, ଆପଣମାନେ ପାଇପାରିବେ। ଏଟା ହୋଲସେଲ ପ୍ରାଇସ୍, ଫିକ୍ସ ପ୍ରାଇସ୍, ଆପଣମାନେ ଏଟା ନେଇପାରିବେ ନିଶିତା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ପୁରା ସାଇନିଂ କଲରରେ ଅଛେ। ଯେନ୍ଟା କି ଏଟା ବି ବହୁତ ଟ୍ରେଣ୍ଡିଂରେ ଅଛେ ଏଛେନ୍, ବହୁତ ଡିମାଣ୍ଡ କଲେକ୍ସନ ଏଟା। ଦେଖୁନ୍, ଏଟା ଆଞ୍ଚଲ ଆସିଯିବା। ଦେଖୁନ୍ ଆଞ୍ଚଲ। ଆଉ ଏଟା ତାର ବଡି। ଏଟା ତାର ପୁରା ବଡିଟା ଦେଖୁନ୍। ଆଉ ଏଟା ମାତ୍ର 4900 ଟଙ୍କା ଆସୁଛେ। ଏକ ନମ୍ବର ଅଛେ ଦେଖୁନ୍, ମାତ୍ର 4900 ଟଙ୍କାରେ ଦେଖୁନ୍ ଆପଣ ପାଇପାରିବେ ଏଇ ଶାଢ଼ୀଟା। ଏଟା ଗୋଟେ ଦେଖୁନ୍। ଏଟା ଦେଖୁନ୍, ଡବଲ ବର୍ଡରରେ ଅଛେ। ଦେଖୁନ୍, ତାର ଆଞ୍ଚଲ ଆସିବା ଏଟା। ଏଟା ଦେଖୁନ୍ ଆଞ୍ଚଲ। ଏଟା ତାର ବଡି। ଏଟା ତାର ପୁରା ବଡି ଦେଖୁନ୍, କେତେ ବଢ଼ିଆ ପାଟ ଧଡ଼ି ଅଛି। 4900 ଟଙ୍କା। ଏଟା ଦେଖୁନ୍, 4900 ଟଙ୍କାରେ ଦେଖୁନ୍ ଆପଣମାନେ ସୁନ୍ଦର କଲେକ୍ସନ ପାଇପାରିବେ। ଏଟା ଗୋଟେ ଦେଖୁନ୍, ବକ୍ସ ପ୍ୟାଟର୍ନରେ ଅଛେ ଏଟା ପୁରା। ଦେଖୁନ୍। ବକ୍ସ ପ୍ୟାଟର୍ନରେ ଅଛି ଦେଖୁନ୍, ଏଟା କେତେ ସୁନ୍ଦର ଡିଜାଇନଟା ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। କେତେ ବଢ଼ିଆ ହେଇଛେ। ତାପରେ ଦେଖୁନ୍ ବଡିଟା। ଏଟା ତାର ପୁରା ବଡି ଦେଖୁନ୍। ଏଟା ମାତ୍ର 5400 ଟଙ୍କା ଆସବା। 5400 ଟଙ୍କାରେ କଲର ବି ଦେଖୁନ୍, ବଢ଼ିଆ ଲାଗୁଛେ। ଏଟା ଗୋଟେ ଦେଖୁନ୍, ଏଟା ତାର କଲର ହେ ଦେଖୁନ୍। ଏଟାର କଲର ଅପସନ। ତିନିଟା କଲର ଏଛେନ୍ ଅଛେ। ଦୁଇ ଦୁଇ ପିସ୍, ଯେନ୍ ମାନେ ଦୁଇ ପିସ୍ ଚାର୍ ପିସ୍ ନେମି କହେବେ। କଲର ଅପସନ ଦେଖୁନ୍, ତିନିଟା କଲର ଏଛେନ୍ ଆଭେଲେବଲ ଅଛେ। ଆଉ ଗୋଟେ ଦେଖୁନ୍, ଏଟା ଧଡ଼ି କମ ବାଲା। ଆଉ ପ୍ରିଣ୍ଟେଡ ବାଲା ପିସ୍ ଅଛେ। ଏଟା ଦେଖୁନ୍ ଆଁଚଲ, ଟେରାକୋଟାର ଚକ୍ର ଅଛେ। ଆଉ ଏଟା ତାର ବଡି। ବଡିରେ ଦେଖୁନ୍, ଟେରାକୋଟାର ଚକ୍ର ଥାଇକି ଦେଖୁନ୍। ଏଇଟା ମାତ୍ର 5700 ଟଙ୍କା। ବହୁତ ବଢ଼ିଆ ଦେଖୁନ୍, ମାତ୍ର 5700 ଟଙ୍କାରେ ଦେଖୁନ୍, ଆପଣମାନେ ଏଇ ବଢ଼ିଆ ଶାଢ଼ୀ ନେଇ ପାରବେ। ତାପରେ ଦେଖମା, ପେରେ ପେରେ ମଡେଲ ଟାଇପର ଡିଜାଇନ ଅଛେ। ଦେଖୁନ୍, ଏଇଟା ତାର ଆଁଚଲ ଆସିଯିବା। ବ୍ଲାଉଜ ପିସ୍ ବି ଆସିଯିବା। ଆଉ ବଡି ଦେଖୁନ୍, ଏଇ କଲରର ଚାହିଦା ବହୁତ ହି ରହିସି, ଏ କଲରର ସମସ୍ତେ ଏଇଟା ମାତ୍ର 5800 ଟଙ୍କା। ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 5800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ ନିଶିତା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଦେଖୁନ୍। ଏଇଟା ତ ଦେଖୁନ୍ କଲେକ୍ସନ ମାନବାର ପଡ଼ବା। ସବୁ ନୂଆ ନୂଆ ଡିଜାଇନ, ଏଟା ପାଟ ଧଡ଼ିରେ ଅଛେ। ପାଟ ଧଡ଼ି ପୁରା ହେବା। ଆଉ ପୁରା କମ୍ ରେଟ୍, ପୁରା ହୋଲସେଲ ରେଟ୍ ଲାଗ୍ବା ଏଇଟା। ଦେଖୁନ୍। ଜବରଦସ୍ତ ଶାଢ଼ୀ। ଏଇଟା ଦେଖୁନ୍ ଆଁଚଲ। ଏଇଟା ତାର ବଡି। ଏଇଟା ତାର ପୁରା ବଡିଟା ଦେଖୁନ୍। ଏଇଟା ମାତ୍ର 5000 ଟଙ୍କା। ବହୁତ ହି ବଢ଼ିଆ ଅଛି ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍ ଆପଣମାନେ ଏଟାର ଏଛେନ୍ ଆମରନୁ ଚାର୍ ପିସ୍, ପାଞ୍ଚ ପିସ୍ ପୁରା ଆଭେଲେବଲ ଅଛି। ଆଭେଲେବଲ ଅଛି ଦେଖୁନ୍। ଯେ ବି ଭିଡିଓ ଦେଖିଲେ ଟିକେ ଜଲଦି ବୁକିଂ ଜଲଦି ବୁକିଂ କରବେ। ନା ତ ଏଇଟା ବି ନାଇଁ ପୁରେ, ନାଇଁ ପୁରେ। ଜଲଦି ସରିଯିବା ଦେଖୁନ୍। ଏଇଟା ବହୁତ, ଆମର ଇନୁ ବହୁତ ଟ୍ରେଣ୍ଡିଂ ଅଛି ଏଇଟା। ଯେନ୍ଟା କି ଆମେ ଯେତେବେଲେ ବି ଆନସୁ, 2-3 ଦିନ ଭିତରେ ହିଁ ଖତମ ହେଇଯାଏସି। ଖତମ ହେଇଯାଏସି ଦେଖୁନ୍, ଏତ୍କି ଦେଖୁନ୍। ଖାସ୍ କଲେକ୍ସନଟା। ପୁରା ଖାସ୍ କଲେକ୍ସନ। ଏ ଲମ୍ବା ଚଉଡ଼ା ବି ବଢ଼ିଆ। ପୁରା 12 ହାତ ଲମ୍ବା ହେବା, ବ୍ଲାଉଜ ପିସ୍ ବି ପୁରା ଆସବା। ବ୍ଲାଉଜ ପିସ୍‌ରେ ବି ଏମିତି ପାଟ ଧଡ଼ି ବାଗି ରହେବା। ପରଫେକ୍ଟ ଶାଢ଼ୀ ବୋଲୁନ୍। ପୁରା ପରଫେକ୍ଟ ଶାଢ଼ୀ। ମିଡ୍ ରେଞ୍ଜରେ ଏକଦମ ବେଷ୍ଟ ହେବା କଲେକ୍ସନଟା। ଆଉ ଦେଖୁନ୍, 5000 ଭିତରେ ଦେଖୁନ୍ କେତେ ବଢ଼ିଆ ଲାଗବା ଶାଢ଼ୀଟା। ମାତ୍ର ଏଇଟା 5200 ଟଙ୍କା। 5200 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯାଉଛନ୍ ଏଇ କଲେକ୍ସନଟା। ଆଉ ବି କଲେକ୍ସନ ମାନେ ଅଛେ ଭରପୁର। ଏଛେନ୍ 6, 5.5, 6 ଉପରେ ଦେଖମା। ତାପରେ ଦେଖମା, ଏଇଟା ଦେଖୁନ୍, 6000 ଉପର ରେଞ୍ଜକେ। ଦେଖୁନ୍। 6000 ରେଞ୍ଜରେ, 5000, 6000 ରେଞ୍ଜରେ ଦେଖୁନ୍ ଏଇଟା ଆସିଯିବା। ଏଇଟା ଚଉଡ଼ା ଧଡ଼ିରେ ଅଛେ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଏଇଟା ଆଁଚଲ ଆସିଯିବା। ଏଇଟା ପୁରା ପାଟ ଲେଖା ଦେଇଛେ ଦେଖୁନ୍, କଟନ ଶାଢ଼ୀ ଦେଖୁନ୍, କେତେ ସୁନ୍ଦର କଲର ହେଇଛେ ଦେଖୁନ୍, ଚଉଡ଼ା ଧଡ଼ିରେ। ମାତ୍ର 6000 ଟଙ୍କା। 6000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ ସୁନ୍ଦର ବଢ଼ିଆ କଲେକ୍ସନ। ଡବଲ ଧଡ଼ି ମାନେ ଅଛେ। ଏଇଟା ମୁଇଁ ଏମିତି ପକେଇ ଦଉଛେ, ଯାହାକେ ବି ପସନ୍ଦ ଲାଗବା ଟିକ୍ ମାରି କରି ଦେବେ। ଆମେ ତାର ଫଟୋ, ଭିଡିଓ ସବୁ, ରେଟ୍ ବି ବତେଇ ଦମୁ। ଏଟାର ପୁରା ପ୍ରାଇସଟା ଆପଣଙ୍କୁ ବତେଇ ଦିଆହେବା, ହୋଲସେଲ ପ୍ରାଇସ୍। ଦେଖୁନ୍, ଏଟା କଫିରେ ରେଡ୍ ଅଛେ। ଏଟା ଗ୍ରୀନରେ ଅଛେ ଦେଖୁନ୍, ଟ୍ରିପଲ ବର୍ଡରରେ ଅଛେ ଏଟା ସବଟା। ଏଟା ରେଟଟା ବତେଇ ଦମା, 6500 ଟଙ୍କା ଆସବା। 6500 ଟଙ୍କା ପଡ଼ବା। ତଲେ ତିନ୍ ଧଡ଼ି ଆଇବା, ଉପରେ ଡବଲ ଧଡ଼ି। ଡବଲ ଧଡ଼ି, ତାର ଉପରେ ଫେର୍ ସପ୍ଟାର ଡିଜାଇନ ଅଛେ। ଆଉ ମାତ୍ର 6500 ଟଙ୍କା ଅଛେ ଦେଖୁନ୍। ଏଟା ଗୋଟେ ଖୋଲି ମୁଇଁ ଦେଖେଇ ଦଉଛେ। ଆଉ ଧଡ଼ି ବି ତାର ମାଛ ନାଇଁନ। ଦେଖୁନ୍, ଏଟା ଆଁଚଲ ଆସିଯିବା। ଆଁଚଲ, ଏଟା ବ୍ଲାଉଜ ପିସ୍। ଆଉ ଏଇଟା ହେଲା ତାର ପୁରା ବଡିଟା ଦେଖୁନ୍। ମାତ୍ର 6500 ଟଙ୍କା ଆସବା। 6500 ଟଙ୍କାରେ ଦେଖୁନ୍, ସୁନ୍ଦର କଲେକ୍ସନ ନେଇ ପାରବେ। ଏ ଦେଖୁନ୍, ଯେନ୍ ମାନେ ୟେଲୋରେ ବି ଖୋଜୁଥିସନ୍, ଦେଖୁନ୍, ଏଇଟା ୟେଲୋ ମେରୁନ୍, ଏଇଟା ଗୋଟେ ଆସି ତା କଲର ଦେଖୁନ୍, କେତେ ବଢ଼ିଆ ଡବଲ ବର୍ଡର। ଏଇଟା ଗୋଟେ ଆସବା 5300। ଡବଲ ବର୍ଡର ଦେଖୁନ୍, କେତେ ବଢ଼ିଆ ବଢ଼ିଆ ଖାସ୍ ଖାସ୍ କଲେକ୍ସନ। କଲର ମାନେ ବହୁତ ଆଭେଲେବଲ ଅଛି। ଏଇଟା ତ ଆମେ ସିଲେକ୍ଟିଭ ଦେଖଉଛୁ। ସିଲେକ୍ଟେଡ ବଛା ବଛା ଦେଖା ହେଇଛେ, ଆପଣ ଭିଜିଟ କରବେ ବେଲେ ହଁ, ଆଉ ବି ବଢ଼ିଆ ସେ ଦେଖି ପାରବେ। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍, ଏଇଟା 5000 ଆସବା। ଏଇଟା ଦେଖୁନ୍, 5000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଡବଲ ବର୍ଡର। ଏଇଟା ଗୋଟେ ଦେଖୁନ୍, 5000। ଲେମନ କଲର ଅଛି ଦେଖୁନ୍, ଲେମନ ୟେଲୋରେ। ଏଇଟା ଦେଖୁନ୍, କୋଣାର୍କ ଡିଜାଇନରେ ଅଛି। କୋଣାର୍କର ଚକ୍ର, ତାପରେ କୋଣାର୍କ ମନ୍ଦିର ସବୁ। ଏଇ ଡିଜାଇନଟା ବହୁତ ଫେମସ ଅଛି, ଯାନି ପାଟରେ, ଫୁଲ ଟିସୁରେ, କଟନରେ, ସବୁଥି ଡିମାଣ୍ଡ ଇତାର ବହୁତ ହି ରହୁଛି। ବହୁତ ଡିମାଣ୍ଡ ରହିଛି। ଏଇଟା ଦେଖୁନ୍, ଡବଲ ବର୍ଡର ଦେଖୁନ୍, ଅପଗ୍ରେଡେଡ ଭର୍ଜନ ମଲ୍ଟି କଲର ଅଛି ଏଇଟା ଦେଖୁନ୍। ମଲ୍ଟି କଲର ଟା। ବହୁତ ସୁନ୍ଦର ଦିଶୁଛେ ଦେଖୁନ୍, ଡବଲ ବର୍ଡର। ମାତ୍ର 6600 ଟଙ୍କା ହେବା, ପୁରା ହୋଲସେଲ ରେଟ୍। 6600 ହୋଲସେଲ ପ୍ରାଇସ୍। ଏଇଟା ଦେଖୁନ୍, ରାମା ଗ୍ରୀନ କଲର ଯେନ୍ ଚକ୍ର ଲାଇନେ ଅଛି, ସେଥିର୍ ବୋଲେ ଆଉ ବି ସୁନ୍ଦର ଦିଶୁଛେ ଶାଢ଼ୀଟା। ଏଇଟା ଦେଖୁନ୍, ଷ୍ଟାର ବାଲା ହେବା। ଷ୍ଟାର ସପ୍ଟାଟେ ଅଛି ଦେଖୁନ୍, ଫୁଲର ଡିଜାଇନ ଅଛି। ତାର ଆଁଚଲ। ଏଇଟା ଆଁଚଲ ଆସିଯିବା। ହଁ। ଆଉ ଏଇଟା ତାର ବଡି। ଏଇଟା ତାର ପୁରା ବଡିରେ ଦେଖୁନ୍। ଡବଲ ବର୍ଡରରେ ଦେଖୁନ୍ କେତେ ବଢ଼ିଆ ଖାସ୍ କଲେକ୍ସନ। ସାତ ଆଠ ସିଙ୍ଗଲ ବର୍ଡର ଦେଖୁନ୍, ଏଇଟା ମାନେ ସବୁ ସିଙ୍ଗଲ ବର୍ଡର। ଏ ସବୁ ଦେଖୁନ୍, ସିଙ୍ଗଲ ବର୍ଡର ଏଛେନ୍ ବହୁତ ଟ୍ରେଣ୍ଡିଂରେ ଅଛି। ହଁ। ସିଙ୍ଗଲ ବର୍ଡର ଏଛେନ୍ ଟିକେ ଦେଖିଦେମା। ଯାହା ଦେଖମା ଷ୍ଟାଣ୍ଡାର୍ଡ ବର୍ଡର, ସିଙ୍ଗଲ ବର୍ଡର ଯେନ୍ଟା। ତାପରେ ଦେଖମା। ଦେଖୁନ୍, ସ୍କାଏ କଲରରେ ଅଛି ଏଇଟା। ଦେଖୁନ୍। ଏଇଟା ଦେଖୁନ୍, ଡବଲ ସପ୍ଟାରେ ଅଛି ଦେଖୁନ୍, ଚଉଡ଼ା ଧଡ଼ିରେ ଅଛି, କଲର ଟିକେ ଦେଖୁନ୍ ଶାଢ଼ୀର। ପୁରା ସପ୍ଟା ଅଛି ଦେଖୁନ୍। ଏ ଦେଖୁନ୍, ଏଇଟା ଆଁଚଲ ଆସିବା। ଆଁଚଲ ଦେଖୁନ୍, ପୁରା ଗାଁର ଆଁଚଲ ଅଛି, ସିନେରୀ ଆଁଚଲ। ଦେଖୁନ୍, ଏଇଟା ତାର ବଡି। ତାର ବଡିଟା ଦେଖୁନ୍। ସ୍କାଏ ବ୍ଲୁରେ ଅଛି। ଏଇଟା ମାତ୍ର 8500 ଟଙ୍କା। ଦେଖୁନ୍, 8500 ଟଙ୍କା ଦେଖୁନ୍, ଇ ସୁନ୍ଦର କଲେକ୍ସନ ନେଇ ପାରବେ ଆପଣ। ଏଇଟା ନିଶିତା ହ୍ୟାଣ୍ଡଲୁମ୍ ସମ୍ବଲପୁର। ଦେଖୁନ୍, ଏଇଟା ଗୋଟେ ୟୁନିକ୍ ଧଡ଼ିରେ ଅଛି। ପୁରା ୟୁନିକ୍ ଧଡ଼ି ଅଛି। କଲର ଟିକେ ଦେଖୁନ୍, ଦେଖୁନ୍। ଲାଇଟ୍ କଲରରେ ଅଛି। Light colour, official colour, normal ବି ନେଇ ପାରବେ। ଏଇଟା ଦେଖୁନ୍, ଆଁଚଲ ଆସିଯିବା। ଏଇଟା ବ୍ଲାଉଜ ପିସ୍‌ରେ ୱାର୍କ ଆଇବା। ବ୍ଲାଉଜ ପିସ୍‌ରେ ୱାର୍କ, ବହୁତ ହି ବଢ଼ିଆ ହେଭି ୱାର୍କ ଦେଇଛେ। ହେଭି ୱାର୍କ ଅଛି। ଦେଖୁନ୍, ଏଇଟା ତାର ବଡି। ଏଇଟା ତାର ପୁରା ବଡିରେ ଦେଖୁନ୍, ପୁରା ଲାଇଟ୍। ବହୁତ ହି ସୁନ୍ଦର ସାଇନିଂ ରହବା ପୁରା। ଆଉ ଗୋଟେ ଦେଖୁନ୍, ଆଉ ଗୋଟେ ଲାଇଟ୍ କଲର ଦେଖମା। ସବୁ ଅଫିସିଆଲ ପ୍ୟାଟର୍ନ ମାନେ ଅଛେ ଏଇଟା। ସବୁ ଅଫିସିଆଲ କଲର, ଅଫିସିଆଲ ଡିଜାଇନ ମାନେ ଦେଖୁନ୍, ଯେନ୍ଟା କି ତାର ମାନେ ଲୋକ୍ ଦେଖୁନ୍ ସାର୍ ପସନ୍ଦ କରବେ। ଏନ୍ତା କଲେକ୍ସନ ଡିମାଣ୍ଡ ଯେନ୍ଟା ଥିସି, ହେଇ କଲେକ୍ସନ ହିଁ ଆଜିକା ଦେଖା ହଉଛେ। ହଁ। ଏଇଟା ଦେଖୁନ୍, ଆଞ୍ଚଲ। ଆଞ୍ଚଲ ଆସିଯିବା। ଏଇଟା ତାର ବଡି। ଏଇଟା ତାର ପୁରା ବଡିଟା ଦେଖୁନ୍, ବହୁତ ବଢିଆ ଲାଗୁଛେ। ମାତ୍ର 7000 ଟଙ୍କା ଆସବା। ଏତ୍କି ବଢିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 7000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଦେଖୁନ୍, ଏଇଟା ଗୋଟେ ଆସଲା ଗମଲା ଡିଜାଇନ। ଦେଖୁନ୍, ଗମଲା ଡିଜାଇନ ଏଇଟା। ଗମଲା ଡିଜାଇନ ଅଛି ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ। ଦେଖୁନ୍, ଏଇଟା ଆଞ୍ଚଲ ଆସିଯିବା। ଏଇଟା ତାର ବଡି। ଏଇଟା ତାର ବଡି ଦେଖୁନ୍, ରାମା ଗ୍ରୀନ କଲରରେ ବ୍ଲୁ ଧଡ଼ି ଆଞ୍ଚଲ, କେତେ ବଢିଆ। ଏଇଟା ମାତ୍ର 6500। ଦେଖୁନ୍, ଏତ୍କି ବଢିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 6500 ଟଙ୍କାରେ ଦେଖୁନ୍। ଯେ ଦେଖବେ ତ 7-8,000 ଟଙ୍କା ଶାଢ଼ୀ ବଲବେ। ଦେଖୁନ୍, ଏତ୍କି ବଢିଆ ଲାଗୁଛେ ଯେ। ଏଇଟା ଶଙ୍ଖ ପ୍ୟାଟର୍ନ ଅଛି ପୁରା। ଶଙ୍ଖ ପ୍ୟାଟର୍ନରେ ଅଛି ଦେଖୁନ୍ ଏଇଟା। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଆସିଯିବା। ବ୍ଲାଉଜ ପିସ୍ ୱାର୍କ ବି ଅଛି। ଦେଖୁନ୍, ଏଇଟା ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ବି ଆସିଯିବା ଦେଖୁନ୍। ଆଉ ଏଇଟା ତାର ବଡି। ଏଇଟା ତାର ପୁରା ବଡି। ଶଙ୍ଖ ପ୍ୟାଟର୍ନର ଦେଖୁନ୍, କେତେ ସୁନ୍ଦର କଲରରେ, କେତେ ବଢିଆ ଲାଲ ଧଡ଼ି। ଏଇଟା ମାତ୍ର 8500 ଅଛି। 8500 ଟଙ୍କାରେ ଦେଖୁନ୍, ଏତ୍କି ବଡ ଡିଜାଇନ ପାଇଯାଉଛନ୍, ପୁରା ହେଭି ଡିଜାଇନ। ଦେଖୁନ୍, ରେଟ୍ ବହୁତ ହି ଶସ୍ତା ପଡୁଛି ତାଙ୍କର ଦୁକାନରେ। ଦେଖୁନ୍, ଏଇଟା ତାରପରେ ଦେଖମା। ଏଇଟା ପୁରା ୟୁନିକ୍ କଲର, ଯେନ୍ଟା କି ଆପଣ ଖୋଜବେ ବେଲେ ବି କେନ୍ସି ନୁ ନାଇଁ ମିଲେ। ନାଇଁ ମିଲେ। ଏଇଟା ପୁରା ସେ ପାଟର କଲର ଅଛି। ପାଟର କଲର ହେ। ଏଇଟା ପୁରା ସ୍ପେଶାଲ, ପୁରା ଏକ୍ସକ୍ଲୁସିଭ ଆସିଛି ଏଇଟା। ଦେଖୁନ୍। ଲେମନ ୟେଲୋ ଟାଇପର କଲର ଅଛି ଦେଖୁନ୍। ଆଉ ମେରୁନ୍ ଧଡ଼ି ଆଞ୍ଚଲ। ଦେଖୁନ୍, ଏଇଟା ଆଞ୍ଚଲ ଆସିଯିବା। ଦେଖୁନ୍ ଆଞ୍ଚଲ। ଏଇଟା ବ୍ଲାଉଜ ପିସ୍ ଅଛି। ଦେଖୁନ୍। ଏଇଟା ହେଲା ତାର ପୁରା ବଡିଟା ଦେଖୁନ୍। ଦେଖୁନ୍, କେନ୍ତା ସାଇନିଂ ହଉଛେ ପୁରା। ବହୁତ ହି ବଢିଆ ଲାଗୁଛେ ଦେଖୁନ୍, ଆପଣ ଏଇଟା ମଗେଇ ପାରବେ ନିଶିତା ହ୍ୟାଣ୍ଡଲୁମ୍ ସମ୍ବଲପୁରର ସ୍ପେଶାଲ କଲେକ୍ସନ। ଏଟାର ପ୍ରାଇସ୍ କେତେ କହିଲେ କି? ଏଇଟା 7000 ଟଙ୍କା। 7000 ଟଙ୍କା ପଡବା ଦେଖୁନ୍। ଦେଖୁନ୍, ଯେନ୍ ମାନେ ବ୍ଲାକରେ ଖୋଜୁଛନ୍, ତାକର ଲାଗି ସ୍ପେଶାଲ। ଏଇଟା ତାକର ଲାଗି ସ୍ପେଶାଲ ଅଛି। ବ୍ଲାକରେ ରେଡ୍। ଦେଖୁନ୍, ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍, ଆମର ସେ ଚିଲିକାର ଆଞ୍ଚଲ ଦେଇଛି ଦେଖୁନ୍, ଚିଲିକାର ଦେଖୁନ୍, ଆଞ୍ଚଲ ଅଛି ଏଇଟା। ଡଲଫିନ୍ ମାନେ ବି ଡଲଫିନ୍ ମାନେ ଅଛି। ଆଉ ଏଇଟା ତାର ବଡି। ତାର ବଡି ଦେଖୁନ୍, ବହୁତ ବଢିଆ ଲାଗବା ଦେଖୁନ୍। ଏଇଟା 8500 ଟଙ୍କା ଆସବା। କେତେ ବଢିଆ ନର୍ତ୍ତକୀ ଥାଇକି ଦେଖୁନ୍, 8500 ଟଙ୍କାରେ ଦେଖୁନ୍, ଆପଣ ମାନେ ନେଇ ପାରବେ। ତାରପରେ ଦେଖମା। ଠିକ୍ ଅଛି। ଦେଖୁନ୍, ଏଇଟା ଗୋଟେ ନୂଆ କଲେକ୍ସନ ପୁରା ଆସିଛେ। ପୁରା ନୂଆ ଆଇଛେ ଦେଖୁନ୍, ବର୍ଡର ବି ପୁରା ନୂଆ। କି ଜହ ବଡ ଡିଜାଇନ ଦରକାର ନାଇଁ ନ, ସେମାନଙ୍କର ଲାଗି ଏଇଟା। ତାକର ଲାଗି ସ୍ପେଶାଲ କଲେକ୍ସନ। ଏଇଟା ଆଞ୍ଚଲ ଆସିଯିବା। ଆଉ ଏଇଟା ତାର ବଡି। ଏଇଟା ତାର ପୁରା ବଡି ଦେଖୁନ୍, ବହୁତ ସୁନ୍ଦର। ବର୍ଡର ବି ପୁରା ଅଲଗା ରହେବା, ଷ୍ଟାର ବର୍ଡର। ଆଉ ପୁରା କମ୍ ରେଟ୍ ଅଛେ, ମାତ୍ର 7000 ଟଙ୍କା। ଦେଖୁନ୍, ଯେନ୍ ହିସାବର କାମ ହେଇଛେ କି ନି, 7000 ଟଙ୍କା କିଛି ନୁହେଁ। ଦେଖୁନ୍, ଛୋଟ ଛୋଟ କାମ ଦେଖୁନ୍, କେତେ ପୁରା ବାରିକ କାମ ଅଛେ, ଦେଖୁନ୍। ବାରିକ କାମ ଦେଖୁନ୍, ଆପଣ ମାନେ ନେଇ ପାରବେ ନିଶିତା ହ୍ୟାଣ୍ଡଲୁମ୍ ସମ୍ବଲପୁର କଲେକ୍ସନ। ବିହାଘରିଆ, ବଡୁଘରିଆ ଟୋଟାଲ ସେଟଅପ୍ ତାକୁ ମିଲି ଯାଉଛେ। ଆପଣ ମାନେ ପୁରା ସବୁଥିର ଫାଇଦା ଉଠେଇ ପାରବେ। ଦେଖୁନ୍। ଇନ ହିଁ ଗୁଟେ ଦୁକାନେ ଆପଣ ମାନେ ନେଇକରି ବହୁତ ହି ଶସ୍ତା ଦାମରେ ଆପଣଙ୍କୁ ମିଲିଯିବା ଇନ। ଏଇଟା ଆଞ୍ଚଲ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ତାର ବଡି। ଏଇଟା ତାର ପୁରା ବଡି ଦେଖୁନ୍। ମାତ୍ର 6500 ଟଙ୍କା ଆସବା। ଦେଖୁନ୍, ଏକ ନମ୍ବର ଅଛି ଦେଖୁନ୍, 6500 ଟଙ୍କାରେ ଦେଖୁନ୍, ଆପଣ ମାନେ ସୁନ୍ଦର ଜବରଦସ୍ତ କଲେକ୍ସନ ନେଇ ପାରବେ। ଦେଖୁନ୍, ଏଇଟା ଗୋଟେ ପୁରା ଚଉଡ଼ା ଧଡ଼ିରେ ଅଛି। ଚଉଡ଼ା ଧଡ଼ିରେ ଅଛି। ଏଇଟା ଆଞ୍ଚଲ ଆସିଯିବା। ଏଇଟା ତାର ବଡି। ଏଇଟା ତାର ପୁରା ବଡିଟା ଦେଖୁନ୍, ବହୁତ ବଢିଆ ଲାଗବା ଏ କଲେକ୍ସନ। ମାତ୍ର 6500 ଟଙ୍କା। ଏକ ନମ୍ବର ଅଛି ଦେଖୁନ୍, 6500 ଟଙ୍କାରେ ଆପଣ ମାନେ ବଢିଆ କଲେକ୍ସନ ନେଇ ପାରବେ, ଷ୍ଟାଣ୍ଡାର୍ଡ ବର୍ଡର। ତାରପରେ ଦେଖୁନ୍, ଏଇଟା ଗୋଟେ କେତେ ବଢିଆ କଲର ଦେଖୁନ୍, କ୍ରିମ କଲରରେ ଅଛି। Cream colour. ପୁରା ୟୁନିକ୍ କଲର। ୟୁନିକ୍ କଲର ହେ ଦେଖୁନ୍। ଦେଖୁନ୍। ସବୁ ଜାଗାନୁ ଇ କଲେକ୍ସନ ଆପଣ ଦେଖବାର୍ ଲାଗି ବି ନା ପାନ୍। ତାର ଆଞ୍ଚଲ ଟିକେ ଦେଖୁନ୍। ଦେଖୁନ୍, ଆଞ୍ଚଲ କେନ୍ତା କାମ ହେଇଛେ। ଇ ଆଞ୍ଚଲ ଖାଲି ଆମର 13,000, 14,000 ଶାଢ଼ୀରେ ଆଏସି। ଇ ଆସି, ଇ ଆଞ୍ଚଲଟା। ହଁ, ଆଉ ରେଟ୍ ବି ପୁରା କମ୍ ଅଛି। ଆଉ ପୁରା କାମ ପୁରା ଫିନିସିଂ ଅଛି। ଫିନିସିଂ ଅଛି। ଆଉ ଦେଖୁନ୍, ବ୍ଲାଉଜ ବି ତାର କେନ୍ତା କାମ ହେଇଛେ। ବହୁତ ହି ହେଭି ୱାର୍କ ଦେଇଛେ। ହେଭି ୱାର୍କ ହେଇଛେ। ଦେଖୁନ୍। ଏଇଟା ହେଲା ତାର ପୁରା ବଡି ଦେଖୁନ୍। ଦେଖୁନ୍। ସବୁ ଏକଦମ ବଢିଆ କାମ ହେଇକି ଦେଖୁନ୍। ଆଉ ଏଇଟା ମାତ୍ର 7000 ଟଙ୍କା ଆସବା। 7000 ଟଙ୍କାରେ? ପୁରା ମାତ୍ର 7000 ଟଙ୍କା, ପୁରା ହୋଲସେଲ ରେଟ୍। ଦେଖୁନ୍, ମୁଇଁ 9 କି 10,000 କହେବେ ବୋଲୁଥିଲି ଜିନିଷ। ନାଇଁ, ନାଇଁ। କାମ ଦେଖୁନ୍, ମାତ୍ର 7000। ଯେ ବି ନେବେ, ବହୁତ ହି ବଢିଆ ଫାଇଦା ନେବେ, ବହୁତ ହି ବଢିଆ ପୋଷାବା ବି କଲେକ୍ସନ। ତାରପରେ ଦେଖମା। ନବକୋଠି। ଦେଖୁନ୍। ନବକୋଠି ଦେଖୁନ୍, ତାର ଧଡ଼ି ଟିକେ ଦେଖୁନ୍। ଦେଖୁନ୍। ଏଇଟା, ଇ ଧଡ଼ିଟା ଆମର ଯେନ୍ତା କି ଆମର 2000 ବର୍ଷ ତଲେ, 2000 ବେଲେ 2000ର ତାର 19 ମସିହା 60 ଏନ୍ତିରେ ଚାଲୁଥିଲା ଇ ବର୍ଡର। ଓହୋ। 1960, 1900 1960, 1970ରେ ଇ ବର୍ଡର ଚାଲୁଥିଲା, ଯେତେବେଳେ ସମ୍ବଲପୁରୀ ପୁରା ବାହାରିଥିଲା। 40-50 ବର୍ଷ ତଲର ତଲର ଧଡ଼ି ଏଇଟା। ଧଡ଼ିରେ ଯେନ୍, ତାର ଶାଢ଼ୀରେ ପୁରୁଣା ବେଲେ ଏଛେନ୍ ଏଟା ପୁରା ୟୁନିକ୍ କରାହେଇଛେ। ଏଇ ଧଡ଼ିରେ ଇହାନି ଚାଲୁଛେ ବି ଦେଖୁନ୍। ଦେଖୁନ୍ ଆଞ୍ଚଲ। ଆଞ୍ଚଲଟା ଦେଖୁନ୍, ଗାଁର ଥିମ୍ ଦେଇଛେ। ଏଇଟା ତାର ବଡି। ଏଇଟା ତାର ପୁରା ବଡି ଦେଖୁନ୍, ନବକୋଠି ପ୍ୟାଟର୍ନରେ ଅଛି। ଆଉ ଧଡ଼ିଟା ଦେଖୁନ୍, ଖଜରିଆ ଧଡ଼ି ବି କହୁଛନ୍ ଏଇଟା। ହଁ, ଏଇଟା ଖଜୁର ଧଡ଼ି କହେସନ୍। ଆଉ ଏଇଟା ମାତ୍ର 8600 ଟଙ୍କା। 8600 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ବଢ଼ିଆ ଶାଢ଼ୀଟା। ଆଉ ଗୋଟେ ଦେଖୁନ୍, ତାର ଆଉ ଗୋଟେ କଲର। ଏଟାର ଖାଲି ଧଡ଼ି ଟିକେ ଅଲଗା ଅଛେ। କମ୍ ଧଡ଼ିରେ ଅଛେ। ଆଉ ଏଟାର ଆଞ୍ଚଲ ବି ନବକୁଠିରେ ଆଏବା। ଦେଖୁନ୍, ଏ ଆଞ୍ଚଲ ଆସିଯିବା। ଆଞ୍ଚଲ ବି ଦେଖୁନ୍, ପୁରା କେତେ ଖାସ୍ କାମ କରାହେଇଛି ଦେଖୁନ୍। ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛି ଦେଖୁନ୍। ସୁନ୍ଦର କଲେକ୍ସନ ଆପଣମାନେ ନେଇପାରବେ ନିଶିତା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ମାତ୍ର 8500 ଟଙ୍କା। ଦେଖୁନ୍, 8500 ଟଙ୍କାରେ ଦେଖୁନ୍, ଏଇ ରୟାଲ କଲେକ୍ସନ ନେଇପାରବେ। ଏଟା ଦେଖୁନ୍। ଡବଲଟା ସିଙ୍ଗଲ ବର୍ଡର। 10 ଇଞ୍ଚି ଧଡ଼ି ଦେଖୁନ୍, ସିଙ୍ଗଲ ବର୍ଡର ଅଛି କଲେକ୍ସନ। ଦେଖୁନ୍, ଏଟା ଆଞ୍ଚଲ ଆସିଯିବା। ଏଇଟା ତାର ବଡି। ତାର ପୁରା ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗବା ଏ କଲେକ୍ସନ। ମାତ୍ର 7600 ଟଙ୍କା। 7600 ଟଙ୍କା ଦେଖୁନ୍, ଅମ୍ବ୍ରେଲା ଧରିଛେ ହାତୀ। 7600। ଏଇଟା ତ ଦେଖୁନ୍, ପୁରା ପାଟ ବାଇ ଦିଶୁଛି, ଚମକୁଛି ଶାଢ଼ୀ। ସାଇନିଂ ରହିବା ଏଇଟା। ଆର ଡବଲ ବର୍ଡର ଭିତରେ ବଟରଫ୍ଲାଏର ଡିଜାଇନ ହେଇଛେ। ବଟରଫ୍ଲାଏ ଅଛି। ଦେଖୁନ୍। ବହୁତ ସୁନ୍ଦର ଲାଗବା କଲେକ୍ସନଟା। ଏଇଟା ଆଞ୍ଚଲ ଆସିଯିବା ଦେଖୁନ୍। ଏଇଟା ତାର ବଡି। ଏଇଟା ତାର ପୁରା ବଡି ଦେଖୁନ୍, ଡବଲ ବର୍ଡର ଭିତରେ ଦେଖୁନ୍, ବଟରଫ୍ଲାଏର ଡିଜାଇନ କରାହେଇଛି ଦେଖୁନ୍। ଏଇଟା ମାତ୍ର 7500 ଟଙ୍କା। ଦେଖୁନ୍, ମାତ୍ର 7500 ଟଙ୍କାରେ ଦେଖୁନ୍, ଆପଣମାନେ ଇ ସୁନ୍ଦର ଜବରଦସ୍ତ କଲେକ୍ସନ ନେଇ ପାରବେ। ଏଇଟା ଦେଖୁନ୍। ତାରପରେ ଦେଖମା, ଏକ ସେ ଏକ କଲେକ୍ସନ ଅଛେ, ସବୁ କଲେକ୍ସନ ଆମେ ଗୁଟେ ଭିଡିଓରେ କେଭେ ଦେଖାବାଟା ପସିବଲ ହେଇ ନାଇଁ ପାରେ। ଦେଖୁନ୍, ଏଇଟା ଗୁଟେ ଷ୍ଟାଇଲର ସପ୍ଟା, ଏଇ ସପ୍ଟା ତ ମୁଇଁ ଫାର୍ଷ୍ଟ ଟାଇମ୍ ଦେଖୁଛେ। ଦେଖୁନ୍, ଏଇଟା ଆଞ୍ଚଲ ଆସିଯିବା। ଏଇଟା ବ୍ଲାଉଜ ପିସ୍, ବ୍ଲାଉଜ ପିସ୍ ଫେର୍ ୱାର୍କ ଆସିବା। ୱାର୍କ ଆଇବା। ଆଉ ଦେଖୁନ୍ ତାର ବଡି ଏଇଟା। ଆଉ ଦେଖୁ ଦେଖୁନ୍ ସପ୍ଟା ପୁରା। ଏଇଟା ସପ୍ଟା ଦେଖୁନ୍, ଯେନ୍ଟା କି ପୁରା ୟୁନିକ୍ ସପ୍ଟା ଅଛେ। ଆଉ ସପ୍ଟାରେ କଲର ବି ପୁରା ୟୁନିକ୍ କରାହେଇଛେ। ୟୁନିକ୍ କଲର କରା। ଆଉ ଏଇଟା ମାତ୍ର 9800 ଟଙ୍କା ଆସୁଛେ। ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍। ମାତ୍ର 9800। 800 ଟଙ୍କାରେ ଦେଖୁନ୍ ପାଇଯିବେ। ବ୍ଲାଉଜ ପିସ୍ ୱାର୍କ ରହେବା। ଏନ୍ତା ଏନ୍ତା କଲେକ୍ସନ ଭରି ଯେ, ଯେନ୍ଟା କି ବହୁତ କଲେକ୍ସନ ଅଛେ, ଯେନ୍ଟା କି ଆମେ ତ ଦେଖେଇ ନାଇଁ ପାରବା। ଭିଡିଓରେ କେଭେ ଦେଖେଇ ନାଇଁ ଦେଖେଇ ନାଇଁ ପାରବା। ଆପଣମାନେ ଭିଜିଟ କରଲେ ସବୁ କଲେକ୍ସନ। ଭିଜିଟ କରବେ ବେଲେ ବି ଆପଣ ଦେଖି ପାରବେ। ଦେଖୁନ୍, ଏଇଟା ଗୁଟେ ପୁରା ସାଇନିଂ ରହେବା ଏଇ। ଦେଖୁନ୍, କେନ୍ତା ୟୁନିକ୍ ସପ୍ଟା ଅଛେ, ସାଇନିଂ ଟିକେ ଦେଖୁନ୍, ପାଟ ବାଇ ଚମକୁଛେ ଶାଢ଼ୀଟା ବି। ଏଇଟା ତାର ଆଞ୍ଚଲ ଆଇବା। ଏଇଟା ତାର ଆଞ୍ଚଲଟା ଦେଖୁନ୍, କିଛି ଏନ୍ତା ପ୍ରକାରରେ ଅଛେ। ଏଇ ଆଞ୍ଚଲ ଅଛେ। ଆଉ ଏଇଟା ତାର ବଡି। ଏଇଟା ତାର ପୁରା ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗବା। ମାତ୍ର 9800 ଆସବା। 9800 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ସୁନ୍ଦର କଲେକ୍ସନ। ଏଇଟା ଗୋଟେ ଦେଖୁନ୍। ଏଟା ରେଟଟା ମେନସନ ହେବେ ଖାଲି ଏଇ ଶାଢ଼ୀର। ଫୋନ କରିକି ପଚରି ପାରବେ। ଫୋନ କରବେ, ମେସେଜ କରବେ, ଆମେ ବତେଇ ଦେମୁ। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଆଞ୍ଚଲ ଆସିଯିବା। ଏଇଟା ତାର ଏଇଟା ହେଲା ତାର ପୁରା ବଡି ଦେଖୁନ୍, ବହୁତ ହି ରୟାଲ ଲାଗୁଛେ ଦେଖୁନ୍, ପରୀ ଶାଢ଼ୀ ଦେଖୁନ୍, ଆପଣମାନେ ଦେଖୁନ୍, କାହିଁ ଦେଖବାର୍ ଲାଗି ବି କଲେକ୍ସନ ନାଇଁ ପାନ୍, ସେଇ କଲେକ୍ସନ ଇ ଜାଗାନୁ ମିଲୁଛେ, ଫେର୍ ହୋଲସେଲ ପ୍ରାଇସରେ ମିଲୁଛେ। ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ବି ଗୋଟେ କିସମର ସପ୍ଟା ଶାଢ଼ୀ ଦେଖୁନ୍, ବର୍ଡର ଭିତରେ ସପ୍ଟା, ବଡିରେ ବି ସପ୍ଟା। ସପ୍ଟା। ଆର କଲର ଟିକେ ଦେଖୁନ୍ ଶାଢ଼ୀର। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଆଞ୍ଚଲ ଆସିଯିବା। ଆଉ ଏଇଟା ବ୍ଲାଉଜ ପିସ୍। ଏଇଟା ତାର ବ୍ଲାଉଜ ପିସ୍। ଆଉ ବ୍ଲାଉଜ ପିସ୍ ହାତେ ବି ଆପଣ ଏଇଟା ଡିଜାଇନ କରବେ ବେଲେ ବି ଡିଜାଇନ ହେବା। ଏମିତି ପୁରା ସପ୍ଟା ଅଛି। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଏମିତି ରହେବା। ଏଇଟା ତାର ପୁରା ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ ଏଇଟା। ତାପରେ ଦେଖମା। ଏଇଟା ଦେଖୁନ୍। ଏଇଟା ଦେଖୁନ୍, ଡବଲ ସପ୍ଟାରେ ଅଛେ। ଏଇଟା ହେଲା ଦେଖୁନ୍, ଆଞ୍ଚଲରେ ବି ସପ୍ଟା ଡିଜାଇନ ଅଛେ। ଏମିତି ଆଞ୍ଚଲ ସପ୍ଟା ହେବା। ତାର ବ୍ଲାଉଜ ପିସ୍‌ରେ ବି ଏମିତି ସପ୍ଟା। ବ୍ଲାଉଜ ପିସ୍ ୱାର୍କରେ ବି ସପ୍ଟା ଡିଜାଇନ ଅଛି। ପୁରା ହୋଲସେଲ ରେଟ୍ ହେ। ଏଇ ଶାଢ଼ୀର ବି ଟିକେ ରେଟ୍ ମେନସନ ନାଇଁ ହୁଏ। ବାକି ଫୋନ କରିକି ଫୋନ କରଲେ ଆମେ ବତେଇ ଦେମୁ। ବତେଇ ଦେବେ ଦେଖୁନ୍। ଏଇ 10 ଭିତରେ ହିଁ ଆଏବା। 10 ଭିତରେ ହିଁ ଆସବା ଦେଖୁନ୍, ସୁନ୍ଦର କଲେକ୍ସନ, ରୟାଲ କଲେକ୍ସନ ଆପଣମାନେ ନେଇ ପାରବେ। କଲେକ୍ସନ ତ ଦେଖାମି ବେଲେ ବହୁତ ହି ସାରା ଅଛେ କଲେକ୍ସନ, ଲେକିନ ସବୁ କଲେକ୍ସନ ଦେଖାଲେ ଭିଡିଓ ବହୁତ ହି ଲମ୍ବା ହେଇଯିବା। ଆଉ ଏନ୍ତା ଏନ୍ତା କଲେକ୍ସନ ଥିସି ଯେନ୍ଟା କି ଆପଣମାନେ ଭିଡିଓରେ ଆମକୁ ଦେଖାବାର ଲାଗି ସେଟା ପରମିଶନ ନାଇଁ। ସେ କଲେକ୍ସନ ମାନେ ଆପଣମାନେ ଦେଖବାର ଲାଗି ଆପଣମାନେ ସପ୍‌କେ ଭିଜିଟ କରବାର ପଡ଼ବା। ସେଟା ସପ୍‌ର ଆଡ୍ରେସ ହେଲା ନିଶିତା ହ୍ୟାଣ୍ଡଲୁମ୍, ସମ୍ବଲପୁରରେ ହିଁ ଅଛେ। ଆଉ ଯଦି ବି ଆସୁଛନ୍, ଆଡ୍ରେସ ଜାନବାର ଲାଗି ଅସୁବିଧା ହେଲା, ତାଙ୍କର ନମ୍ବରରେ କଲ୍ କରିକି ଆପଣମାନେ ବୁଝି ପାରବେ। ଆଉ ଇ ଭିତରୁ ବି ଯଦି କେନ୍ସିଟା ପସନ୍ଦ ହେଲା, ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠାଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗାଲେ ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ଆରାମସେ ପହଞ୍ଚିଯିବା। ଆପଣମାନେ ଅଲ୍ ଓଭର ଇଣ୍ଡିଆ ଇ ଶାଢ଼ୀ ମାନେ ଅର୍ଡର କରିପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର ଚ୍ୟାନେଲକେ ପହଲା ଥର ଜନ୍ ବେଲେ ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓରେ। ଜୁହାର। ଜୟ ମା ସମଲେଇ।